ଆଜିର୍ ଭିଡିଓରେ ମୁଇଁ ବତାମି ଆପଣକେ ଯେ ଆପଣ ଯଦି ପହେଲା ଆଉ ସେକେଣ୍ଡ କିସ୍ତି ପାଇଛନ୍ ଆଉ ତୃତୀୟ କିସ୍ତି ନାଇଁ ପାଇ ବଏଲେ ଆପଣ କେତେଟା ଜିନିଷ୍ ଅଛେ ଯେନ୍ଟା କରିକିନା ଆପଣ ବହୁତ କମ୍ ଦିନରେ ଆପଣ ପାଇପାରିବେ, ଯଦି ଆପଣ ଯୋଗ୍ୟ ଅଛନ୍ ବଏଲେ। ପହେଲା ଆପଣଙ୍କୁ କାଣା କରାକେ ପଡ଼ବା ଯେ ଆପଣ ସୁଭଦ୍ରାର ଅଫିସିଆଲ ସାଇଟ୍କେ ଆସିକରି ଆପଣଙ୍କର ଦେଖୁନ୍, ଇନ ସାଇଟ୍ରେ ଯେନ୍ ଲେଖା ହେଇଛେ ଆବେଦନ ସ୍ଥିତି, ଇ ଆବେଦନ ସ୍ଥିତିରେ ଚେକ୍ କରବାକେ ପଡ଼ବା। ଯେତେବେଲେ ଆପଣ ଆବେଦନ ସ୍ଥିତିରେ କ୍ଲିକ୍ କରବେ, ଆପଣଙ୍କୁ ଆପଣଙ୍କର ଆଧାର କାର୍ଡ ନମ୍ବର ମାଗବେ। ଆପଣ ଦେଖିପାରୁଥିବେ, ଇନେ ଆପଣଙ୍କର ଆଧାର କାର୍ଡ ନମ୍ବର ମାଗିଛେ। ଇନ ଟିକ୍ କଲା ପରେ ଆପଣ ଇନ ଲଗଇନ୍ରେ କ୍ଲିକ୍ କରିକିନା ଆପଣକେ ଯେତେବେଲେ ମୋବାଇଲକେ OTP ଆଇବା, ସେ OTP କେ ଦେଇକରି ଆପଣ ଆପଣଙ୍କର ନିଜର ଷ୍ଟାଟସ୍ ଚେକ୍ କରିପାରବେ ଯେ ଆପଣ କାଏଁଥିର୍ ଲାଗି ନାଇଁ ପାଇ ବୋଲିକରି, ଯାହାର ଦ୍ୱାରା ଆପଣ ଜାଣିପାରବେ ଯେ ଆପଣ କେନ୍ସି କାରଣ ଲାଗି ଆପଣ ବାଦ୍ ପାଇଛନ୍ ବୋଲି। ସେ ସବୁ ଜାଣଲା ପରେ ଆପଣ କାଣା କରବେ, ଆପଣଙ୍କୁ ଇ ଯେନ୍ ହେଲ୍ପଲାଇନ୍ ନମ୍ବର ଦେଇଛେ, ଇ ହେଲ୍ପଲାଇନ୍ରେ ଗୁଟେ କମ୍ପ୍ଲେନ୍ଟା ରେଜିଷ୍ଟ୍ରେସନ୍ କରବାକେ ପଡ଼ବା। ଯେନ୍ ମୋବାଇଲ ନମ୍ବରରେ ଆପଣଙ୍କ ସୁଭଦ୍ରାରେ ରେଜିଷ୍ଟ୍ରେସନ୍ କରୁଛନ୍, ସେ ନମ୍ବରରେ କଲ୍ କରିକିନା ହିଁ ଆପଣ କମ୍ପ୍ଲେନ୍ଟା ରେଜିଷ୍ଟ୍ରେସନ୍ କରବେ। ତାପରେ କାଣା କରବେ, ଦେଖୁନ୍, ଆପଣଙ୍କୁ ଇନ ଯେନ୍ ଯୋଗ୍ୟତା ମାନଦଣ୍ଡ ଦେଇଛେ, ଇନ ଥରେ ଚେକ୍ କରିନେବେ ଯେ ଆପଣ ଯୋଗ୍ୟ ଅଛନ୍ କି ନାଇଁ ନ ବୋଲିକରି। ଦେଖୁନ୍, ହେଇପାରେ ଭୁଲ ବଶତଃ ଆପଣ ପଇସା ପହେଲା ଆଉ 2 ନମ୍ବର କିସ୍ତି ପାଇଲେ, କିନ୍ତୁ ବର୍ତ୍ତମାନ ତୃତୀୟ କିସ୍ତିରେ ନାଇଁ ପାଇ। ସେଥିର୍ଲାଗି ବୋଲିକରି ଆପଣ ଇନ ଯଦି ଯୋଗ୍ୟ ତାଲିକାରେ ଆପଣ ଅଛନ୍ ବଏଲେ ଆପଣ ନିଶ୍ଚିତ ଭାବରେ ହିଁ ପଇସାଟା ପାଇବେ। ଆଉ ଯଦି ଅଯୋଗ୍ୟରେ ଅଛନ୍ ବଏଲେ ଆପଣ ପଇସାଟା ଯେତେ ଯାଁ କଲେ ବି ଆଉ ଆଗକୁ ନାଇଁ ପାଉନ୍। ତ ଆପଣ ଥରେ ଦେଖିନେବେ, ଇନେ ଯେନ୍ ଦେଇଛେ ଆପଣ ଦେଖିପାରୁଥିବେ, କ, ଖ, ଗ, ଘ ଏନ୍ତା କରି ଦେଇଛେ। ଆପଣ ସବୁ ଡିଟେଲ୍ସ ପଢ଼ି ନେବେ ଆଉ ଜାଣିପାରବେ ଯେ ଆପଣ ଯୋଗ୍ୟ ଅଛନ୍ କି ନାଇଁ ନା ବୋଲିକରି। ଆଉ ଗୁଟେ କାମ କରବେ, ଦେଖୁନ୍, ମୁଇଁ ମୋର୍ ଆଉ ଗୁଟେ ଭିଡିଓରେ ବତେଇଛେଁ ଯେ ଆପଣ ଅଭିଯୋଗ କେନ୍ତା କରି କରବେ। ତ ସେ ମୋର୍ ପୁରୁଣା ଭିଡିଓକେ ଦେଖିକରି ଆପଣ ଆପଣଙ୍କର ଅଭିଯୋଗଟା କରି ପକାବେ, ଯାହା ଫଳରେ କି ଆପଣଙ୍କର ଯେନ୍ ନିୟରେଷ୍ଟ ଅଫିସ ଅଛେ, ବ୍ଲକ ଅଫିସ କିମ୍ବା ଆପଣଙ୍କର ଯେନ୍ ଡିଷ୍ଟ୍ରିକ୍ଟ ଅଫିସ, ସେନ୍କେ ଆପଣଙ୍କର ଯେନ୍ ଅଭିଯୋଗ କରବେ, ସେଟା ଗଲା ପରେ ସେମାନେ କାଏଁଥିର୍ ଲାଗି କଟି ଯାଇଛନ୍, ସେ ସବୁ ତଥ୍ୟ ଆପଣଙ୍କ ସାଇଟ୍ରେ ଅପଡେଟ୍ଟା କରିପାରବେ। ଯାହା ଫଳରେ କି ଆପଣଙ୍କର ଯଦି ଷ୍ଟାଟସ୍ ଚେକ୍ କଲା ପରେ ଯଦି କିଛି ନାଇଁ ବତାବାର୍ ବଏଲେ ବି ଆପଣ ଯେତେବେଲେ ଅଭିଯୋଗଟା କରବେ, ଅଭିଯୋଗ ମାଧ୍ୟମରେ ଆପଣ ଜାଣିପାରବେ ଯେ ଆପଣ କାଏଁଥିର୍ ଲାଗି 3 ନମ୍ବର କିସ୍ତିଟା ନାଇଁ ପାଇ ବୋଲିକରି। ଆଉ ଯେତେବେଲେ ଆପଣ ଜାଣି ପକାବେ ଯେ 3 ନମ୍ବର କିସ୍ତିଟା ନାଇଁ ପାଇ କାଏଁଥିର୍ ଲାଗି ବୋଲିକରି, ଯଦି eKYC update ଲାଗି ନାଇଁ ପାଇ କିମ୍ବା ଏଜ୍ ଲାଗି ନାଇଁ ପାଇ କିମ୍ବା କୌଣସି କାରଣ ଲାଗି ନାଇଁ ପାଇ, ବସ୍ ସେଟାକେ ଆପଣ ସୁଧରେ ନେବେ, ଯାହା ଫଳରେ କି ଆଗାମୀ କିସ୍ତି ଆଶା କରାଯାଉଛି ଯେ ଆମର ଯେନ୍ ଆଗକୁ ଦୀପାବଳି ଅଛି, ଦୀପାବଳି ପୂର୍ବରୁ ମିଲବା ବୋଲିକରି ସୂଚନା ମିଳିଛି। ଇଟା 100% ସିଓର ନାଇଁ ସେ କି ଗଭର୍ନମେଣ୍ଟ ତରଫରୁ କୌଣସି ନୋଟିଫିକେସନ୍ ନାଇଁ ଆଇବାର୍ କି ଡେଟ୍ ଆନାଉନ୍ସ ନାଇଁ କରବାର୍। ଆଶା କରାଯାଉଛି ଯେ ଇ ଯେନ୍ ଦୀପାବଳିରେ ମିଲବା ବୋଲିକରି। ତ ଯଦି ସେ ଟାଇମ୍ରେ ଯଦି ମିଲବା ବଏଲେ ଆପଣ ଯଦି ଆପଣଙ୍କର ସବୁ କିଛି ଠିକ୍ କରିନେଇଥିବେ ବଏଲେ ହେଇପାରେ ଆପଣଙ୍କର 3 ନମ୍ବର କିସ୍ତି ଟଙ୍କାଟା ଆପଣ ସେ ଟାଇମ୍ରେ ପାଇଯିବେ।